ଇଟା ଆମର୍ ଘରକେ ଢୁକବାର ବାଟ ଏଇଟା। ଆଉ ଏଇଟା ଦେଖି ପାରୁଛନ୍ ସାରୁ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ମନୋଜ ଭୋଇ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଆଉ ଗୋଟେ ନ୍ୟୁ ବ୍ଲଗରେ। ଆଉ ଆଜି ଦେଖାବି ଆମର୍ ଘର। ଆଉ ଭିଡିଓଟା ଭଲ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରିଦବ। ଆଉ ଭିଡିଓଟା ଭଲ ନି ଲାଗଲେ ବି ସବସ୍କ୍ରାଇବ କରିଦବ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଇଟା ଆମର୍ ଘରକେ ଢୁକବାର ବାଟ ଏଇଟା। ଆଉ କାକି ପାଏନ୍ ନେଇକି ଯାଉଛେ, ଆଉ ଆମର୍ ନେନି ବି ଆସିଗଲାନ। ଆଉ ଦେଖି ପାରୁଛନ୍, ଇଟା ଫିର୍ ଆଉ ଗୁଟେ ଆମର୍ ଘର ଏଇଟା। ଆଉ ଇଟା ଫିର୍ ଘର ଗୁଟେ। ଯେହେତୁ ଏଇଟା ଖପରା ଘର ଅଛେ, ଆଉ ଏନେ ରନ୍ଧା ବଢ଼ା କରସୁଁ। ଆଉ ଏଇ ବର୍ଷା ମାସେ ଏଇଟା ପ୍ୟାଣ୍ଟ ସାର୍ଟ ସବୁ ସଫାସୁଫି କରସୁଁ ଏନେ, କପଡ଼ା ଲତା। ଆଉ ଏଇଟା ଅନ୍ଧନ ବି ଦିଆ ହେଇଯାଇଛେ। ଆଉ ଏଇଟା ଆମର୍ ବାଏରେ ଦେଖୁଛ, ଗୁଟେ ଫୁଲ୍ ଗଛ ଅଛେ। ଆଉ ତାପରେ ଏଇଟା ବି ଆମର୍ ଘର ଏଇଟା, ଏଇଟା ବି ଘର ଏ। ଆଉ ଚାଲ ଦେଖେଇ ଦଉଛେ, ଆମର୍ ଗାଁରେ ଖଇଲି ଫେର୍ ଟିକେ ଦେଖେଇ ଦଉଛେ। ଏଇଟା ଆମର୍ ଗୁଟେ ଘର ଭିତରେ ଏଇଟା। ତ କାକି ଏଟା ଘଷା ଲିପା କରି ରେଡି କରି ଦେଇଛେ ଏଇଟା। ଆଉ ଏଇଟା ଆମର ମହାପ୍ରଭୁ ଘରେ, ଇନେ ସବୁ ପୂଜାପୂଜି କରସୁଁ। ଆଉ ଏଇଟା ଗୋଟେ ଛୋଟ ରୁମ୍ ଅଛେ ଏଇଟା। ଏଇଟା ଆମର କ୍ଷୀର ଶୁଇସି, କାକି ଶୁଇସି, ଆଉ ଗୋଟେ ଭାଇଟେ ଶୁଇସି। ଏଇଟା ଆମର ନନୀର ଝୁଲନା। ଆଉ ଏଇଟା ହେଉଛି ଆମର ରୁମ୍ ଏଇଟା। ତ ଏଇଟା ଦେଖେଇ ଦଉଛେଁ ଏଇଟା, ଏଇଟା ଗୋଟେ ବନାବାର ଅଛି ତ ବନେଇ ନିହାନ। ତାପରେ ଏଇଟା ଗୋଟେ ଘର ଏଇଟା। ତ ଲାଇଟ୍ ଟିକେ ଜାଲି ଦଉଛେ, ଭଲସେ ଦିଶବା। ହଁ। ତାପରେ ଆଉ ଗୋଟେ ଆମର ଘର ଦେଖେଇ ଦଉଛେ, ବେଡରୁମ୍। ଏଇଟା ବୋଲେ ହେଲା ଆମର ଟିଭି। ଆଉ ଏଇଟା ଏଡ଼େ ଛୋଟେ ବାରଣ୍ଡାଟେ ଅଛେ ଏଇଟା। ତ ଏନେ ବସି ବୁସା କରି ଟିଭି ଦେଖସୁଁ। ଆଉ କୁଲରଟା ଆମର ଅଛେ ନ, କାହିଁକି ଆମର ଫ୍ୟାନଟା ବି ଖରାପ ହେଇଯାଇଛେ। ବିଜଲି ମାରିଦେଲା ତ ସେଥିଲାଗି ଖରାପ ହେଇଯାଇଛେ। ଆଉ ଏଇଟା ଆମର ବେଡରୁମ୍। ଏ ଛୋଟ ଗଡରେଜଟେ ଅଛେ। ଏଇଟା ଗୋଟେ ଖଟ୍, ଏଇଟା ଡ୍ରେସିଂ ଟେବୁଲ। ତ ଏଇଟା ଆମର ସ୍ଲାବ, ସ୍ଲାବରେ ଏଇଟା ଅବଡ଼ ଜବଡ଼ ବାକସ ଫୁକସ ସବୁ ରଖା ହେଇଛେ ଏଇଟା। ହେନ୍ତା ଦୁଇ ଗଛ ଚାର୍ ଗଛଟା ଠିକ୍ ଅଛେ। ବେଶୀଟା ଭଲ୍ ନି ହୁଏ। ରୋଗ ହେଇଯିବା। ହଁ। ମୁଇଁ ବେଶୀ ନି ଜଗେଇ, ଚାର୍ ପାଞ୍ଚଟା ଗଛ ଜଗେଇଛେଁ। ଇଟା ସବୁବେଳେ ଜଗା ହେଇଛେ, ଦେଖଲ, ଏଇଟା ଅଛେ ନା, ଏଇଟା ବାଇଗଣଟା। ଆଉ ଆମର ବାଏରେ ଦେଖେଇ ଦଉଛେଁ, ବାଏରେ କାଁ କାଣା ଜଗେଇଛୁଁ ଯେ। ଦେଖ, ଏଇଟା ଗୋଟେ ଫୁଲ୍ ଗଛ ଏଇଟା। ଆଉ ଏଇଟା ଫୁଲ୍ ଗଛ ପୁରା ଲାଇନ୍ ସେ ଲଗା ହେଇଛେ ଏଇଟା। ଏଇଟା ଗୋଟେ ଗୋଲାପ ଗଛ ଅଛେ ଏଇଟା। ଆଉ ସେଟା ମାଖନ ଗଛ ଯେ। ଆଉ ଏଦି ବାଇଗଣ ଜଗା ହେଇଛେ ଏଇଟା। ଏଇଟା ଗୋଟେ ଜହ୍ନି ଗଛ ଏଇଟା। ଆଉ ଏଦି ବି ଜହ୍ନି ଜଗା ହେଇଛେ ଛୋଟ ଛୋଟଟା, ସେଟା ନିହା ହେନ। ଆଉ ଏଇଟା ଆମର କୁନ୍ଦୁରୁ ଗଛ। ଆଉ ଏଇଟା ଦେଖି ପାରୁଛନ୍ ସାରୁ। ଆଉ ଏଇଟା ଖଟା ଫଲ୍ ଏଇଟା। ଆଉ ଏଇଟା ଫଲିଛେ। ଆଉ ଏଇଟା ଝୁନଗା ଏଇଟା। ଆଉ ଏଇଟା ଗୁଆଁର ସିମ୍ ଜଗା ହେଇଛେ, ଛୋଟ ଛୋଟ ହେଇକିରି ଗଛ ହେଇଗଲାନ ଟିକେ ଟିକେ। ଆଉ ଏଇଟା ଫୁଲ୍ ଗଛ। ତ ବାହାରନୁ ଆମର ଘରଟା ଦେଖେଇ ଦଉଛେଁ କେନ୍ତା ଅଛି ଯେ ଏଇଟା। ଦେଖ। ତ ଆମର ଘର ତ ଦେଖଲେ, ଆଉ ଭିଡିଓଟା ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବ। ତ ମୁଇଁ ଦୁଇଥର ତିନି ଥର ଲେଖା କହି ଦଉଛେଁ, ଟିକେ ଯେନ୍ତା ହେଲେ ସପୋର୍ଟ କରିବେ ଆମର ଚ୍ୟାନେଲକେ।